ହ୍ୟାଲୋ ଗାଏସ୍, ମୁଇଁ ପାର୍ସଲଟେ ମଗେଇଥିଲି ଆଉ ମୋର୍ ପାର୍ସଲ ଆସିଗଲାନ। ଆଉ ଇନେ କାଣା ଅଛି, ଚାଲ ଆପଣମାନକେ ଖୁଲି କରି ଦେଖଉଛେଁ, କେଡ଼େ ବଡ଼ ଅଛି ଦେଖ। ଇନେ ଖାନ୍ ଜଣା ପଡ଼ଲା ରିଙ୍ଗ ଲାଇଟ୍ ଏ। ଇ ଗଲା ରେ, ରିମୋଟ ବି ଅଛି ରେ। ଓ ମାଇ ଗଡ୍, ଦେଖ କେଡ଼େ ନି କେଡ଼େ ଅଛେ। ଇଟା ସାଇଜ୍ ଅଛେ 18 ଇଞ୍ଚର ଇଟା। ଇଟା ନୁ ତାର ଆଗରୁ ଗୁଟେ ମଗେଇଥିଲି ମୁଇଁ ଛୋଟଟା, ସେଟା ଟିକଟକ୍ ଭିଡିଓ ବନାବା ଟାଇମରେ ମଗେଇଥିଲି, ଆଉ ସେଟା ଟିକେ ଖରାପ ହେଇଗଲା ନା, ଭଲସେ ଟିକେ ନାଇଁ କାମ ଦେବାର ବୋଲେ ଏଇ ବଡ଼ଟା ମଗେଇଛେ। ଆଉ ଇଟା କେତେ ଟଙ୍କା ପଡ଼ଲା ଯେ ଲାଷ୍ଟରେ ବତାମି। ବାକି ତାର ସାଙ୍ଗେ ଦେଖ ମୋବାଇଲ ଇଟା, ଏଟା କରବାଟା ଦେଇଛେ। ଚାର୍ଜ କରେ। ଚାର୍ଜ କର୍ଡ ଦେଇଛେ, ଚାର୍ଜ କର୍ଡ ବୋଲେ ନାଇଁ, ହଁ, ଚାର୍ଜ କର୍ଡ ଇନେ ଲାଗାବାଟା। ଆଉ ତାର ସାଙ୍ଗେ ରିମୋଟ ଗୋଟେ, ରିମୋଟ ଦେଇଛେ। ଆଉ ଇଟା ନା ସବୁ ଏଟା ଦେଇଛେ ନା ମୋବାଇଲ ରଖବାର୍ ଲାଗି, ମୋବାଇଲ କାଣା ଚେପାବାର୍ ଲାଗି ବୋଲେ କାଣା ବଲସ ଯେ ମୋବାଇଲ, ସୋର ବି ନି ହଉଛେ, ଜାଣା ବି ତ। ଦେଖ, ଆମେ ଦୁଇ ଲୋକ ଲିପସିଂ ଭିଡିଓ ବନାବାର୍ ଲାଗି ଇଟା ମଗେଇଛେ। ଆଉ ଇତାର ରେଟ୍ ତ ବହୁତ ପୁରା ନାଇଁ କହ। ମୁଇଁ ପହଲା ମଗେଇଥିଲି ଯେ 400 500 ଦେଇକରି ମଗେଇଥିଲି, ସେଟା 10 ଇଞ୍ଚର ଏ, ଆଉ ଇଟା 18 ଇଞ୍ଚର। ଇଟାର ପ୍ରାଇସ୍ ପଡ଼ଲା ଟୋଟାଲ 1864 ପଡ଼ଲା।